ଏକେଲା ଧକ୍କା ନାଇଁ ଦେବୁ। ଏ ମଜା, ଏ ମଜା ରେ। ଆରେ ଖାଇନେମି ହେତେ ଜାନୁଥିବୁ। ଆହେ! ଏ ମଜା, ମଜା ରେ। ଖାଇନେମି ହେତେ ଜାନୁଥିବୁ। ଏ ଧୀରେ ଧୀରେ ରେ ମତେ ପାଗଲ କରିଦେଲାନ। ଏ ଧୀରେ ଧୀରେ ରେ ମତେ ପାଗଲ କରିଦେଲାନ। ଇନ ନିଜକା ମୁଟା ସଜନୀ ତାର ଝୁମୁରା ଚୁରେଇ ନେଲାନ। ସତେ। ଇଧନ ଚକା ମୁଟା ସଜନୀ ମୋର ଝୁମୁରା ଚୁରେଇ ନେଲାନ। ଧନ ମାଲି ରେ ଧନ ମାଲି, ଧନ ମାଲି ରେ ଧନ ମାଲି, ରେ ଲାଜେ ଲାଜେ ଗଲା ଯେ ରସିଆ, ଛୋଟ ନି ହେଲେ ହାଇ ନି ଲାଗବାର୍ ନି କେ? ରଙ୍ଗ ଟିକେ ଦେମି ବୋଲୁଛେଁ। କାଣା ଦେବ? କିଛୁ ନେ, କିଛୁ ନେ। ରଙ୍ଗ ଦେବ? ଡାଙ୍ଗ ଚକୋଲେଟ ଦେମି, ଚୁହି ଚୁହି ଖାଇବା। ମାମୁ ଗୋ, ଚକୋଲେଟ ନାଇଁ ଦେବ? ହଁ। ଦେବ ବୋଲେ କୁରକୁରି ପୁଡ଼ିଆ ଦେବ। ବା, ଚକୋଲେଟ ବଢ଼ିଆ ଗୋ, ଚକୋଲେଟ ଖାଇଲା ଛୁଆ ହେସି। ତମେ ଟଙ୍କିଆ ଚକୋଲେଟ ଟେ ଆନବ ଆର୍ ଧରେଇ ଦେବ ନାଇଁ କେ? ହଁ, ଖଡ଼କା ଚକୋଲେଟ ଆନିଦେମି, ଖାଡ଼ି ଚକୋଲେଟ। ହେଟା ଲଲିପପ୍। ଲଲିପପ୍ ଟା? ହଏ। ହଁ, ହେଟା ଆନିଦେମି ଯେ ଚୁହି ଚୁହି। ମାମୁ ଗୋ, ହେନ୍ତା ହେଲେ ଆମେ କହି ଦଉଛେଁ ଗୋ। ବେଶ, ବେଶ। ଏ ମାମୁ, ଏ ମୋରେ ନା ରାଧା ମହିମା ରାଜକୁମାରୀ। ଆର୍ ମୋରେ ନାମ ରାଧିକା, ମୁଇଁ ରାଜକୁମାରୀ। ଏ ମୁଇଁ ଅବତରୀ ମା। ଆରେ ମୁଇଁ ଅବତରୀ ଗୋ। ଏ ମାମୁ, ମୋରେ ନା ରାଧା ମହିମା ରାଜକୁମାରୀ। ଆରେ ମୋରେ ନାମ ରାଧିକା, ମୁଇଁ ଗୋପେ ସୁନ୍ଦରୀ। ମାମୁ ଗୋ, ସର୍ବପ୍ରଥମରେ କେନ୍ ଯୁଗ ଆଏସି ପିଲା? କେନ୍ ଯୁଗ ଆଏସି ବୋଲୁଛ? ହଏ ଗୋ। ସତ୍ୟ ଆଏସି। ପହେଲା ସତ୍ୟ ଆଏସି ନି ଗୋ? ହଏ, ହଏ। ଆଗୋ ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ପ୍ରଳୟରୁ ହେଲି ଜନମ। ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ପ୍ରଳୟରୁ ହେଲି ଜନମ। କରୁଣ ମୋର ପିତା ଗଙ୍ଗା ଦେବୀ ମାତା, ଶୁଣ ଆହେ ସୁଜନ। ଆରେ ବରୁଣ ମୋର ପିତା ଗଙ୍ଗା ଦେବୀ ମାତା, ବରୁଣ ମୋର ପିତା ଗଙ୍ଗା ଦେବୀ ମାତା, ତାଙ୍କର କୁମାରୀ, ତାଙ୍କର କୁମାରୀ, ତାଙ୍କର କୁମାରୀ। ଆରେ ମୋରେ ନା ରାଧା ମହିମା ରାଜକୁମାରୀ, ମୁଇଁ ଅବତରୀ ଗୋ, ମାମୁ ଗୋ, ମୁଇଁ ଅବତରୀ ମା, ମୋରେ ନା ରାଧା ମହିମା ରାଜକୁମାରୀ। ମାମୁ ଗୋ, ସତ୍ୟ ଗଲେ କାଣା ଆସଲା ପିଲା? ସତ୍ୟ ଗଲେ ତ୍ରେତୟା ଆଏଲା ନି କେଁ? ମାମୁ ଗୋ, ଏ ତ୍ରେତୟା ଯୁଗରେ ଜାନ, ଏ ତ୍ରେତୟା ଯୁଗରେ ଜାନ, ଭୂମିରୁ ହେଲି ଜନମ ଗୋ, ସୀତା ବୋଲି ମୋର। ଏ ତ୍ରେତୟା ଯୁଗରେ ଜାନ, ଭୂମିରୁ ହେଲି ଜନମ ଗୋ, ସୀତା ବୋଲି ମୋର ନାମ। ଜନକ ମୋହର ପିତା, ଶୁନ ଜନମର ଜଗନ୍ନାଥକେ ତୟା ଗଲା। ହଁ, ହେ। ଇହାଦେ କାଣା ହେଲା? ଇହାଦେ ଗଲା, କାଣା କାଣା ଗଲା ବୋଇଲ? ସତ୍ୟ ଗଲା, ତ୍ରେତୟା ଗଲା। ହଁ, ହେ। ଇହାଦେ କାଣା ହେଲା ଗୋ ପିଲା? ଇହାଦେ ଆଏବା ଦ୍ୱିପହର। ଦ୍ୱାପର ଆସଲା ଗୋ, ଦ୍ୱିପହର ନିଶି। ଦ୍ୱିପହର ନିଶି। ଆଗୋ, ଏ ଦ୍ୱାପର ଯୁଗରେ ଜାଣ, ପଦ୍ମରୁ ହେଲି ଜନମ ଗୋ, ରାଧା ବୋଲି ମୋର ନାମ। ଏ ଦ୍ୱାପର ଯୁଗରେ ଜାଣ, ପଦ୍ମରୁ ହେଲି ଜନମ ଗୋ, ରାଧା ବୋଲି ମୋର ବୃଷଭାନୁ ପିତା ମୋର, ଚଞ୍ଚଳା ମାତା ମୋର। ବୃଷଭାନୁ ପିତା ମୋର, ଚଞ୍ଚଳା ମାତା ମୋର। ତାଙ୍କର କୁମାରୀ, ତାଙ୍କର କୁମାରୀ, ତାଙ୍କର କୁମାରୀ। ମୋର ନାଁ ରାଧା ମହିମା ରାଜକୁମାରୀ। ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ। ଆଗୋ, ଇହାଦେ କାଣା ହେଲା ପିଲା? ଇହାଦେ ହେଲା କଲି। ଆର୍ ତାର୍ ପରେ? ତମକେ ଦେମୁ ବଲି। ମତେ ତ କୁକୁର ଚାବିଛେ ଗୋ। ଆଗୋ, ହଁ, ହଁ। ତମକୁ ସିନେ କୁକୁର ଚାବିଛେ। ଆମ ନନୀକାର ଚାବିଛେ କେ? ଦିଲ ଦେ ଦିଆ ବୋଲୁଛେ। ସତେ କେ? ହଏ, ହଏ। ମାମୁ ଗୋ। ଖାଲି ହିନ୍ଦୀ ଇଂଲିଶ କହେସି ଗୋ। ତମେ ପଢ଼ା ପିଲା ଗୋ, ଜ୍ଞାନ ଅଛେ। ତାମିଲ தெரியுமா இங்க வாடா। କାଁ ବୋଇଲ? ତମ ନିନିକେ କହୁଛେ। କାଁ ବୋଇଲ? ତାମିଲ தெரியுமா இங்க வாடா। ମୁଇଁ ହେନ୍ତାଟା ନାଇଁ ପଢ଼ି। ରାଙ୍ଗିଣିନ୍ଦ୍ର ଭଟ୍ଟ। ଆଗୋ ମାମୁ। This is ଖୋଜା ଖୋଜ। ଆମେ କାଣା କହୁଛ ଗୋ? କାଣା କାଣା କହୁଛ? କ୍ଲିୟର କ୍ଲିୟର କହ। ତମର ହିନ୍ଦୀ ବଙ୍ଗାଳୀ ବୁଝି ନାଇଁ ହେବାର। ବା, କାଣା କାଣା କହୁଛ ନାଇଁ ବୁଝି ପାରଲ? ଆଗୋ ମାମୁ, ତମେ ପଢ଼ା ପିଲା, ତମର ଜ୍ଞାନ ଅଛେ। ହଁ, ହଁ। ଆମେ ତ ସ୍କୁଲର ମୁହଁ ନାଇଁ ଦେଖି, ସ୍କୁଲ କାଣା ନାଇଁ ଜାନି। What you doing? How are you? ଲିମୁଣ୍ଡା। ଇଏ ବୁଆ। ଗଣେଶ ପୂଜା। How are you ବୋଲୁଛନ୍? ଆଗୋ, ନି ବୁଝି ପାରଲ? ନି ବୁଝି ପାରଲ? ନାଇଁ ଗୋ। ମୁଇଁ ତ ନିଜେ ବୁଝବା ନି, ତମକୁ କାଣା ବୁଝା? ହଏ। ମାମୁ ଗୋ, ମୁଇଁ ଭାବୁଥିଲି, ହଁ, ହଁ। ଇ ମାମୁର ଦାଇଲ ଥି କାଁ କଲା ଟିକେ ଅଛେ କାଁ ବୋଲିକିରି ଭାବୁଥିଲି। ନାଇଁ, ଲାଇକ୍ this. ବୁଆ ଗୋ। ଆଗୋ ମାମୁ, ପଢ଼ା ପିଲା ଜ୍ଞାନ ଅଛେ, ଆମେ ତ ପଢ଼ା ଶୁନା କରିନି, କାଣା ସୋର ପାଏମୁ? ତମେ ଆମକେ ଇଟା ପାଠ ବେଲେ ଗଲୁ, ଇଟା ଖମା ବେଲେ ବି ହେନେ ଧରିଛୁଁ, ଆର୍ ବାଡ଼ି ବେଲେ ବି ଧରିଛୁଁ। ହଏ, ହଁ। ମାମୁ ଗୋ, ଏ କଲି ଯୁଗରେ ଜାଣ, ଆରେ ନେପାଳ ମଠରେ ପୁଣ ଗୋ ବୃନ୍ଦାବତୀ ମୋର ନାମ। ଆଗୋ ମାମୁ, ଏ କଲି ଯୁଗରେ ଜାଣ, ନେପାଳ ମଠରେ ପୁଣ ଗୋ ବୃନ୍ଦାବତୀ ମୋର ନାମ। ଚୈତନ୍ୟଙ୍କ ପତ୍ନୀ ହୋଇ, ଚୈତନ୍ୟଙ୍କ ପତ୍ନୀ ହୋଇ, ଚୈତନ୍ୟଙ୍କ ପତ୍ନୀ ହୋଇ, ଆଣିଲେ ବରି, ଆଣିଲେ ବରି। ଆମର ରାଧା ମହିମା ରାଜକୁମାରୀ। ଆମ ନାଁ ରାଧା ମହିମା ଗୋପେ ସୁନ୍ଦରୀ। ମୁଇଁ ଅବତରୀ ମା। ମୁଇଁ ଅବତରୀ ଗୋ। ନାଁ ରାଧା ମହିମା ରାଜକୁମାରୀ। ଆମର ଚାଲ ନାଇଁ ଛାଡ଼ମ ପିରା। ମାନେ ଛାଡ଼ବାର ପଡ଼ବା। ହଏ ଗୋ ମାମୁ। ଯେ ନାଇଁ ଲୋ ବହୁ। ଇ ମାମୁ କାଣା କରିଥିଲେ ଜାନିଛ? କାଣା କରିଥିଲେ ଲୋ? ଏ ଯମୁନାର ପାନି ଗୋ ମାମୁ ଦିଶେ ଝଲମଲ। ଆର୍ ଆସ ଗାଧମା ଦୁହେ ମିଶି ହେଇଲା ରଗେଲ। ସତେ କେଁ? ଆଗୋ, ଆଗୋ, ଆଗୋ। ଗାଧି ଗଲେ ସାମ୍ପୁ ମୁଇଁ ନେଇ କରି ଯିମି, ହାଁ? Dove colour shampoo. ମତେ ଭଲ୍ ଲାଗ୍ସି, ସେ କାଁ ସାମ୍ପୁ, କ୍ଲିନିକ୍ ପ୍ଲସ୍। କ୍ଲିନିକ୍ ପ୍ଲସ୍ ଭଲ୍ ନାଇଁ ଗୋ। ତୁମେ ଟିଣେ ନାଇଁ ହମଲ ମଲ। ହଏ। ଆରେ ଲୋକ୍ ଜାନଲେ ଇଜ୍ଜତ ମହତ ପଲେଇ ଯିବା ମୋର୍। ହଏ, ହଏ, ଛୋଟ ଢୁରା ଗୁଟେ ଦେଖେଇ ଦେମୁ ନା ଗୋ। ଛୋଟ ଢୁରା। ମାମୁ ଯାହା ହେଲେ ହେଉ ଗୋ, ଇ ଯମୁନାର ପାନି ଥି ଗାଧମା। ଏ ଝରନା କେ ନେମି। ଏ ପିଲା ଯାହା ହେଲେ ହେଉ ଗୋ, ଇ ଝରନାର ପାନି ଥି ଗାଧମା। କେନ୍ ଆଡ଼େ ଗଲା ରେ ଝରନା? ମାମୁ ଗୋ। ଓ। ଏ ଯମୁନାର ପାନି ଗୋ ମାମୁ ଦିଶେ ଝଲମଲ। ସକାଳ ମାମୁ ମିଶି ହେଇଲା ରଗେଲ। ସତେ କେଁ? ଯମୁନାର ପାନି ଗୋ ମାମୁ ଦିଶେ ଝଲମଲ। ଆସ ଗାଧମା ଦୁହେ ମିଶି ହେଇଲା ରଗେଲ। ଏ ମାମୁ ଯାହା ହେଲେ ହେଉ ଗୋ, ଯମୁନାର ପାନି ଥି ଗାଧମା। ଏ ସୁନା ଯାହା ହେଲେ ହେଉ ଗୋ, ଝରନାର ପାନି ଥି ଗାଧମା। ଏ ହେ! ଏ ପଇସା ପତର ଜତର କତର ଚୁରପିନି ଚୁହୁରୁଗୁଲା। ହଏ, ହଏ। ଏ ପଇସା ପତର ଜତର କତର ଚୁରପିନି ଚୁହୁରୁଗୁଲା। ସତେ। ପଇସା ଘଣ୍ଟା ନାଇଁ କେତେ ହେଉଛୁ ଗୁଲଗୁଲା। ମତେ ମଝିରେ ଏ ଦେଖ, ମୋର୍ ହିରୋ କେ ଦେଖ, ଆଘେ ଆଘେ ବଇଛନ୍, ଏ ଦେଖ। ଆଗୋ, ତମେ ଆର୍ ତମର ବହୁ କରି ଏକଲା ଶୁଇସ ପରେ। ତମର ଦାଦା ହେ ରେ, ମୋର୍ ହିରୋ କେ ଦେଖ। ତମର ଦାଦା ପରେ ବାହାରେ ରହେସନ୍। ମୁଇଁ ଦିନେ ଯିମି ଗୋ, ମତେ ମଝାତି ଜାଗା ଦେବ ବେଲେ। କାଁ ବେଲେ ଗୋ? ମୋର୍ ବୁଢ଼ା ଧରବା ବାଡ଼ି। ହଏ, ହଏ। ତମକେ ମଝାନେ ଜାଗା ଦେମୁ। ଆଗୋ ମାମୁ, ଇଟା ଆମର୍ ଘର୍ ଅଛେ, ଇଆଡ଼େ ଦ୍ୱାର୍ ଅଛେ, ଇଆଡ଼େ ଘର୍ ଅଛେ, ଇଆଡ଼େ ଦ୍ୱାର୍ ଅଛେ। ମଝା ମଝି ଆମର୍ ମହାପ୍ରଭୁ କୁଠି ଅଛେ। ହେନ ତମକେ ବଲି ଦେମୁ। ଏ ବା, ହେନ ନି ଦେବ। ହେନ ଆମର୍ ସମଲେଇ ଖୁଟା ଗୁଡ଼ା ଗାଡ଼ି ଛକି ନି। ହେନେ ନ ତମକେ ମାଙ୍ଗୁଛେ। ଲାଟ୍ରିନ୍ ନ ଦେବ, ନହେଲେ ବାଥରୁମ୍ ନ ଦେବ। ନାଇଁ ଗୋ, ହେନ ଏଣ୍ଟ୍ରି ନାଇଁ ନ। ନହେଲେ ବାହାରେ ହେଲେ ବି ହେବା। ଆଗୋ, ହେନ୍ତା ହେଲେ ଚାଲ ନେଇ ଛାଡ଼ନ ଗୋ। ହାୟ ତୋର ବାଗନ ବାରିକେ ଚୋର ସମିଛି। ଆଗୋ, କୁକୁରଟା ହଉଥିସି ନା ମୁଇଁ। ଯେ ଚାଲ ନେଇ ଛାଡ଼ନ। ନେଇ ଛାଡ଼ମି ନା। ଆଗୋ ମାମୁ। ଓ। ବେଲ ଗଲା, ସମିଆ ହେଲାନ ଗୋ ମାମୁ। ହଏ। ହେନ୍ତା ହେଲେ ଯାଉଁ ଯିମା ନ। ମା ଯିମା ନ ବୋଲୁଛ? ଶାଶ ନନ୍ଦର ଘର ଗୋ ମାମୁ, ଲୋକ ଜାନଲେ କାଁ ବୋଲବେ? କାଁ ବୋଲବେ? ପିଲାଟେ ଆସିକରି ହୁନ୍ଦଲେ ହଉଛେ ନାଇଁ ବୋଲନ। ମାମୁ ଗୋ, ହଁ। ଗାଁ ନା ହଉଛେ ଦୁସରା। ଟାଇମ୍ ଆମର ଟାଇମ୍ ହେଇଯାଉଛେ ଦୁସରା ଗୋ ପିଲା। ଗାଁ ନା ଦୁସରା, ଟାଇମ୍ ହେଲାନ ଦୁସରା, ପସରା ଟିକେ ଖସରା। ଗାଁ ନା ସଗମା ଆର୍ ଭୁୟା ଭାଜବା ଖାଏମା। ସତେ କେ? ହଏ ଗୋ।